ହ୍ୟାଲୋ ଗାଇସ୍, ଆଜ୍ ମତେ କାଏଁ ସକାଲୁ ଉଠବାକେ ପଡ଼ଲା। ଦେଖି ପାରୁଥିବେ ଗାଇସ୍, ମୁଇଁ ଏତେ କଧରିଆଟା ଯେ 9 ବଜା ତକ୍ ଶୁଇଛେଁ। ଏବେ ଉଠମି ଆର୍ ବ୍ରଶ୍ କରି ଯିମି। ତ ବ୍ରଶ୍ କଲଗେଟ୍ ବେଟିକୁ ଯେନ୍ତା ହିସାବେ ଯାଏସି ନାଇଁ କହନା। ବ୍ରଶ୍ ଫ୍ରଶ୍ କରି ସାରଲା ପରେ ମୋର୍ ଫେସ୍ କେ ଟିକେ ଦେଖ୍ସି, କିନ୍ଦ୍ରା ମଲ୍ଲା କରି ଭଲ୍ ଦିଶେ କି ନି ବୋଲିକରି। ତାପରେ ସାବୁନ୍ ବେଟ୍ସି ଆର୍ ଡାଇରେକ୍ଟ ବାଥରୁମ୍ କେ ଗାଧି ଆଇସି। ଗାଇସ୍, ଗାଧି ଗୁଧା ସାରଲା ପରେ ପଙ୍ଖା ଚଲେଇକରି ପଙ୍ଖା ତଲେ ପୁଛି ପୁଛା ଟିକେ ସେ ବାଇଲ୍ ବୁଲାମୁନି ଟିକେ। ତ ଶୁଖି ଶୁଖା ଗଲେ ତେଲ୍ ତୁଲା ଟିକେ ଲଗାସି। ତେଲ୍ ତୁଲା ଲଗେଇ ସାରସି ଆର୍ ନାଇଁ କହନେ ଆରୁ ଦେଖ। ଏବେ ସାର୍ଟ ସୁଟା ପିନ୍ଧିକରି ବୁତଲ ବେଟିକରି ବାହାରିମି ଏବେ। ତ ଏବେ କବାଟ କୁବୁଟ ଲକ୍ କରିଦେସି ଆର୍ ବାହାରିସି। ବାହାରିଲା ପରେ ତ ଭିଉ ଦେଖ କେନ୍ତା ବଢ଼ିଆ ଦେଖାଯାଉଛି। ତ ଗାଇସ୍, ଇଟା ଦେଖିପାରୁଥିବେ, ଇଟା ହଉଛି ଆମର ହଷ୍ଟେଲ। ତ ଗାଇସ୍, ମୁଇଁ କମ୍ପାନୀ ପାଖେ ଖେଟେନି, କମ୍ପାନୀ ଆମର ସେଇ ଟାୱାର ଖମ୍ବା ପାଖେ ଅଛି, ଆଗକେ ନିଶେ ପଛକେ ଅଛି। ତ ଗାଇସ୍, ଆଜିର ଭିଡ଼ିଓ ଏତ୍କି ନିକେନ୍ ଥିଲା ନା। ଭିଡ଼ିଓ ଯଦି ଭଲ୍ ଲାଗଲା ବେଲେ ଲାଇକ୍, କମେଣ୍ଟ କରବ। ନେକ୍ସଟ ଭିଡ଼ିଓ ନା ଥରେ ଦେଖା ହେମା, ବାଏ।